ଆମେ ଅଛୁଁ ସିକନ୍ଦରାବାଦ ନେ। ତ ଓଡ଼ିଶାର ଲୋକ୍ ସିକନ୍ଦରାବାଦ ଆସିକରି କାଣା ସବୁ କରସନ୍, କେନ୍ତା କେନ୍ତା କାମ କରବାର୍ ହେସି ଯେ, ଖାସ୍ କରି ତ କନଷ୍ଟ୍ରକ୍ସନ୍ ଲାଇନ୍ ନେ କେନ୍ତା କେନ୍ତା କାମ ହେସି ଆର୍ କେତେ ଲେଖା ରେଟ୍ ବାଟ୍ ପାଉଛନ୍ ଯେ ହେଟା ବି କହେମି କେବେ ଗୁଟେ ଫୁରସତ୍ ନେ। ତ ଆଜି ଚାଲ ଯିମା, ସେ ଜାଗା ପହଞ୍ଚିଲା ପରେ ଫିର୍ ଦେଖଉଛେଁ ତମକେ, ହେଲା। ଆମେ ଚାଲନୁ କାମ ଆଜି। ତ ଇଟା ଆମେ ତିନ୍ ଜଣ ଯାଉଛୁଁ, ଏବେ ମାମୁଁ ଆସୁଥିବେ। लेकिन ये साला कर क्या रहा है यहाँ पे? କରି। ଆଜି କେନ୍ତା ବଢ଼ିଆ ଲାଗ୍ବା କାମ ମାନେ ଦେଖବ। ଆଜି ସୋମବାର ହଉଛେ ତ, କାଲି ସଣ୍ଡେ ନେ ଛୁଟି ଥିଲା, ଆଜି ସବୁ ଯାଉଛୁଁ ଫେର୍ ଥରେ କାମ କରି। ଇଟା ସେମାନେ ସବୁ ଟିଫିନ୍ ଧରିଛନ୍। ଆଦେ ଏଟା ଯାଉଛନ୍ ନାନା, ଏଟା ଯାଉଛନ୍ ନାନୀ। ତ ଏବେ ଦେଖମା ଆଗେ ଯାଇକରି କାଣା କାଣା କାମ ହଉଛେ ଆର୍ କେନ୍ତା କେନ୍ତା ହଉଛେ ଦେଖମା। ଏନୁ ଦେଖ କେତେ ବଢ଼ିଆ ସାଫ ସୁତର କରୁଛେ ସବୁ ଲୋକ୍ ଇ ଲୋକ୍। ଏତ୍କି ଏତ୍କି ମାଜନି କରିବି ତାକର କାମ ସେ ଲୋକ୍ ନିଜେ କରୁଛେତ୍। ଆର୍ ଆମର୍ ଆଡ଼େ ଯେ ଭୂତି ଲଗାବେ ଘାସ ଘିଚବା କାଜେ ବୁଆ। ଦେଖ, ଘର୍ ପାଖେ ବି ଆମ୍ ଗଛ୍ ଜଗେଇଛନ୍। ଆମର୍ ଆଡ଼େ ଯେ ଝାଟି ଗୁଟେ ଥିଲେ ଘର୍ ପାଖଟା ସବୁ କୁଟି କୁଟା କରି ନେଇକେ ପରଛା କରୁଛେ। ଚମ୍ପା ଗଛ୍, ଇଟା ବି ଚମ୍ପା ଗଛ୍। ଗେଟ୍ ଦେଖ ନା କେନ୍ତା ବଢ଼ିଆ। ଆସିଗନୁ, ଇଟା ଅପୋଜିଟ୍ ବିଲ୍ଡିଂ। ଇଟା ଅଛେ ଆମର୍ ବିଲ୍ଡିଂ। ୟେସ୍, ଆମର୍ ବିଲ୍ଡିଂ ଖେଟନୁ। ଆରେ ପାଏନ୍ ଝାର୍ ଚୁଟା ଚୁଟି ନେ ଲାଗିଛନ୍ ଦୁଇ ଜଣ। ହଁ, ପଛରଟା ବଡ଼ ଠିକାଦାର କି ନାଇଁ ଇଟା। ହେଇ, ଆର୍ ଇଟା କଣ୍ଟ୍ରାକ୍ଟର। ଇଟା କାଣା ଲଟକାଲ? ତମକେ ହେନ୍ତା କରି ଖେଟି ନାଇଁ ସାରା, କରିଦେଲ, ପାନି ଆସିଯିବ ବୋଇଲେ ତ। ଆମର୍ ଦଲ୍। ଏରା ସବୁ ଟିଫିନ୍ ବ୍ୟାଗ୍। ଏ ହିରୋଇନ ଗୋଟେ ସୁନ୍ଦରୀ ଦିଶଛେ, କପାଲ ବି ଯାଇଛେ କାଏଁ? ଆମ ନନା ଆଏଲା ମୋର୍ ସୁସେ ହଉଛେ ତିଟା। ଏ ବୁଆ। ହଁ। ତ ଚାଲ ଆମେ ଆସିଗନୁ ଇନକେ। ଆର୍ ଇନକେ ଆଏଲା ପରେ ବଢ଼ିଆ କରି ସବୁ କାମ କବାର କରମୁ ଭଲ କରି। ହଁ, ଦି। ପାଏନ୍ର ଅସୁବିଧା ହେଇଛେ ଏନେ। ବୋତଲ ଫାଟି ଯାଇଛେ। ତ କାମ କରମୁ। ଆରୁ ଦେଖମା କେନ୍ତା ଲାଗ୍ବା କାମ। ଠିକ୍ ଅଛି। ଠିକାଦାର। ଚାଲ, ଇଟା ଘର୍ ଯେନ୍ ବନୁଛେ ଯେ ଘରର୍ ତାର୍ ଇଣ୍ଟେରିୟର ଦେଖମା। ଆଗରୁ ଇନେ ରହୁଥିଲେ ଅଲରେଡି। ଦେଖ, ସିମେଣ୍ଟ ଗଦା ହେଇଛେ ସେଟା। କେନ୍ତା ଘର୍ ଦେଖ ଇ ଲୋକଟା। ୱାଓ, ଏଟା ସବୁ ପିଓପି କାମ ହେଇଛେ ମସ୍ତ କରିକିନା। ଇନେ ଥିଲା ଟିଭି, LCD ଗୁଟେ ବଡ଼ଟା ଥିଲା, ଆମେ ଦେଖବାର ଆଗରୁ ଖସରେଇ ଦେଇଛୁଁ। ଆଉ ତାର୍ ସାଇଡ୍ କେ ଅଛେ ଇଟା ଗୁଟେ ବାଥରୁମ୍, ସାୟଦ୍ ନାଇଁ ବାଥରୁମ୍ ନାଇଁ, ପୂଜା ଘର୍ ଇଟା। ପୂଜା ଘର୍, ଇଟା ସବୁ ଗ୍ଲାସ୍ ଲାଗିଛେ ଇଟା ବି। ତ ତାର୍ ଭିତରକେ ଯିମା ବଲେ, ଏକ ସେକେଣ୍ଡ। ହଁ, ତ ଏଇ ଘରର୍ ଭିତରକେ ଯିମା ବଲେ ମୁଇଁ ଦେଖଉଛେଁ, ଇଟା ଗୁଟେ ବେଡରୁମ୍ ଦେଖୁଛ, ଇଟା ଗୁଟେ ବେଡରୁମ୍ ଅଛେ। ବେଡରୁମ୍ ବଲେ ବି ଇଆଡ଼େ ଓପନର୍ ଅଛେ, ଇଟା ଆମେ ସବୁ ଲକର୍ ମାନେ। ହଁ, ଦେଖ, ଏନ୍ତା ଘର୍ ବନିଛେ ଇଟା ମାନେ ସବୁ। ଇଟା ସବୁ ଯାକ ଏନ୍ତା ହେଇକରି ଅଛେ ଇଟା। ତ ଯେନ୍ ମାନେ ବି ଆଲମାରି ମାନେ କିଣୁଛ, ଆଲମାରି କିଣବାର ପଲଟା ଏନ୍ତା କରିକିନା ବନାବ ବୋଲେ ଖୁବ୍ ବଢ଼ିଆ ରହେବା, ଜାଗା ବି ଭ୍ୟାକେନ୍ସି ବଚିଯିବା ତମର ସବୁ। ଆଉ ଇଟା ଅଛେ ବାଥରୁମ୍, ଇଟା ଗୁଟେ ଅଛେ ୱାଶ ଏରିଆ, ଏନେ ହାତ୍ ହୁତା ଧୁଆ ଧୁଇ କରସନ୍। ଦେଖ, ଇଟା ସବୁ ହାତ୍ ହୁତା ଧୁଇସନ୍। ମିରର ଗୁଟେ ଏତେ ବଡ଼ଟା ଲାଗିଛେ। ମୋର୍ ବାଲ୍ ନାଇଁ ଦେଖ, ବାଲ୍ ଦୁଇ ଖେଚା ଅଛେ ପୁରା ଭାଜି ଶାଗ୍, 10 ଟଙ୍କାର ଭାଜି ଶାଗ୍ ନୁ ବି କମ୍ ହେବା, ବାଲ୍ କେ ନାଇଁ ଧ୍ୟାନ ଦିଅ ହେଲା। ତ ଇଟା ଗୁଟେ ଅଛେ, ଆରୁ ଦେଖମା। ଏନେ ରଖା ହେଇଛେ ସବୁ ପୁଟି ସାମାନ, କଲର୍ କାଜେ ଇଟା 25 କେଜିଆ ପୁଟି ମାନେ। ଆଉ ଇଟା ବି ଗୁଟେ ବେଡରୁମ୍, ତାର୍ ପିଓପି କାମ ଦେଖ। ଆଉ ତାରପରେ ଦେଖ, ଇଟା କ୍ଲୋଜ୍ ଯଦି କରିଦେମା ବେଲେ ବି ଇଆଡ଼କେ ରହେଲା। ଇନରଟା ସିଲିଂ ଦେଖ, ପିଓପି କାମ ସବୁ ହେସି ଇନ। ସିଲିଂ ମାନେ ମ୍ୟାକ୍ସିମମ୍ ପ୍ରାୟତଃ ପୁରା ପିଓପି କାମ ଏଖା ହେସି। ଆଉ ଇଟା ଅଛେ କିଚେନ୍, ଦେଖୁଛ, କିଚେନ୍‌ରେ ବେଶୀ କିଛି ଇଟା ଡିଜାଇନ୍ ନାଇଁ କରି, କିଚେନ୍ ଅଛେ। ଆଉ ଇଟା ଯେନ୍ଟା ଲାଗିଛେ ଗୁଟେ ଯେ, ଇନା ମାନେ ଯେନ୍ ଧୂଆଁ ଅଛେ ବୋଲେ ଇ ସକ୍ସନ୍ କାଜେ ଧୂଆଁକେ ଘିଚି କରି ବାହାରକେ ଛାଡ଼ବା ହେ ପାଇପ୍ ଥ୍ରୁରୁ, ଯେନ୍ଟା ଯାଇଛେ ହେ ପାଇପ୍। ସେ ବାହାରେ ଛାଡ଼ବା। ଯେନ୍ଟା ବି ତମେ ଯେନ୍ ଦାଏଲ୍ କରଯିସ, ଯେନ୍ଟା ଘମ ଘମି ନାଇଁ ଯାଏସି କେଁ, ତ ସେ ଜିନିଷ୍ ମାନେ ଭିତରେ ଆରୁ ସେଣ୍ଟ ନାଇଁ ଆସେନା, ସିଧା ବାହାରେ। ଆଉ ଏଇଟା ଗୁଟେ ଦରବାଜା, ଏଇଟା ବାହାରକେ ଯିବାଟା ଅଛେ ନା, ଏଟା ନାଇଁ ଦେଖୁ। ଓକେ, ତ ଲାଇଟ୍ ବୋର୍ଡ ମାନେ ଏଟା ଲାଗିଛେ ସବୁ। ତ ଏଇ ଘର୍ ଉପରେ ଯେନ୍ଟା ଆର୍ ଦୁଇ ମାଡ଼ି ବନା ହଉଛେ, ଆମର୍ ଯେନ୍ ମାଲିକ୍ ଅଛେ, ଘର୍ ମାଲିକ୍, ତାରଟା ଅଲରେଡ଼ି ଦୁଇଟା ପିଲା ବଡ଼ ବଡ଼ ହେଇଗଲେ ନା, ମ୍ୟାରେଜ୍ ଲାଗି, ତ ଦୁଇଟା ପିଲା ଲାଗି ସେପାରେଟ୍ ରୁମ୍ ବନେଇ କରି ଦଉଛେ ସେ। ଓକେ।